ଦେଖ, ଆମର ଏଇଟା। ହାଏ, ହ୍ୟାଲୋ, ନମସ୍କାର। ରହ, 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 କଥା ହେଇଗଲା। ପରିବେଶ ଦେଖି ପାରୁଛନ୍, ଏଟା ଜଙ୍ଗଲ ଅଛେ। ଜଙ୍ଗଲ ଭିତରେ ଆମେ ଗୁଟେ ଯାଉଛୁଁ, ଏଟା ଗୁଟେ ମିଶନରେ। କିଛି ଗୁଟେ ଛୁଆ ବେଲର ଗୁଟେ ଅନୁଭୂତିକେ ଟିକେ ଆମର ସେୟାର କରବାର୍ ଲାଗି। ଏଟା ଦାଦା ଆମର, ଏଟା ମୋର୍ ଦୋସ୍ତ, ଆଉ ଏଟା ମୁଇଁ। ଦେଖି ପାରୁଛନ୍। ହ୍ୟାଲୋ। ଶାଲ୍ ଗଛର ଜଙ୍ଗଲ, ବଢ଼ିଆଟେ ଜଙ୍ଗଲ ଏଟା ପୁରା। ଧରିଛୁଁ କିଛି ସାମାନ ଏଟା, ଯେନ୍ଟା କି ଭିଡିଓର ଲାଷ୍ଟ ଆପଣମାନଙ୍କୁ ଜଣାମି ଏଟା କାଣା ଅଛେ, କାଣା ନାଇଁ। ଲୁନ୍, ଲଙ୍କା, ଏଟା ଜାମ୍। ଏଇଟା ଆଜି ଗୁଟେ ପ୍ରକାର ଗୁଟେ ପାକ୍ କର୍ମୁ ଆର୍ ଜଙ୍ଗଲ ଭିତରେ ଏଟା ଖାଇବାର ଯୋଜନାଟେ ବନେଇଛୁଁ ଆରୁ। ଦେଖୁଛନ୍ ଜଙ୍ଗଲ, ଏଟା ଏଇ ଜଙ୍ଗଲ ଦିନେ ବହୁତ ଘଞ୍ଚ ଥିଲା ଏଟା, ଆଜିକାଲି ଆଉ ନାଇଁନ, କମିଗଲାନ ସବୁ। ଜୀବଜନ୍ତୁ ବି ନାଇଁନ, ଏନ ବରହା ଥିଲେ, ଭାଲୁ ବି ବାହାରୁଥିଲେ, ଚଢ଼େଇ ଚିରିଙ୍ଗୁଲ ବହୁତ ଆବାଜ ଏନ ହଉଥିଲା, ବାକି ସେ ସବୁ ଜିନିଷ ଆଉ ଆଜିକାଲି ନାଇଁନ। ସାପ୍ ଫାପ୍ ବି ଅଛନ୍। ଧୀରେ ଧୀରେ ଚାରିଆଡ଼େ ମଣିଷ ଘର ଦ୍ୱାର ବନେଇ ବସଲାନ ଆରୁ ଖାଲି କଂକ୍ରିଟ ଜଙ୍ଗଲ ବନଉଛେ, ସେଥିର୍ ଲାଗି ଆର୍ ଏ ଜଙ୍ଗଲ ବି ଦିନେ ଲୋପ ପାଇଯିବା। ଏ ଜଙ୍ଗଲ ବି ଆଉ କିଛି ବର୍ଷ ପରେ ଦେଖବାକେ ନାଇଁ ମିଲେ। ହଁ, ବହୁତ, ବହୁତ। କାଟି ଦେବେ। ଚାଲ, ଚାଲ। ହଁ, ସାନ୍କେ ଯାଅ। ଜଙ୍ଗଲ ପୁରା ଦେଖି ପାରୁଛନ୍, ଖୁସି ଲାଗିସି ଏନ୍ତା ଜଙ୍ଗଲ ଦେଖିକରି। ଜଙ୍ଗଲ ଭିତରେ ଏଟା କେହି ଜଣେ ପାଣି ବ୍ୟବସ୍ଥା ବି କରିଦେଇଛନ୍, ଏଟା ପାଇଗଲୁ। ସାୟଦ ହେନେ କେନେ କାମ ଚାଲୁଥିଲା ଏଟା। ଆମେ ଯଦି ଟାଉନ୍ ଆଡ଼େ ଯିମା ବୋଇଲେ ଆମେ 200-400ରେ ବି କେଜି ମିଲୁଛେ, ବାକି ଇଟା ଦେଖୁନ୍ ଫ୍ରିରେ ଆମେ ଜଙ୍ଗଲରୁ ଇଟା ଉଣେଇଛୁଁ ଏଟା। ହଁ। समझ रहे हो? समझ रहे हो आप? समझ रहे हो ना? ଯାହାହେଲେ 2-4 ସପ୍ତାହର ଫ୍ରିଜ୍ ରଖା ହେଇଥିବ। ହଁ, ପୁରା ପିଓର। ହଁ, ହାଡ଼େ ଯିମା। ଆର୍ କିଛି ସମୟ ପରେ ଆମର୍ ଯେନ୍ ଜାଗା ବାଛିଥିଲୁଁ ଜଙ୍ଗଲ ଭିତରେ, ସେ ଜାଗାକେ ପହଞ୍ଚି ଯିମା କିଛି ସମୟ ପରେ। ଟିକେ ଦେଖେଇ ଦିଅ। ପୁରୁଣା ପାଚେରୀ ବି ଆପଣ ଦେଖିବାକୁ ପାଇବେ ସିଆଡ଼େ। ଆଗ ଇଂରେଜ ଅମଳ ଟାଇପ୍‌ର। ଆସ ଭାଇ, ଆସ। ଆସ, ଆମେ ଜାଗାଟା ବାଛିକି। ତମେ କୋଉଠି ଅଛ? ନାଇଁ, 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 ଭଗାରୀ ନାଇଁ। ଆସ, ଆମେ ଜାଗାରେ ଅଛୁ, ଆସ। ଆଉ ଅଧଘଣ୍ଟା ବସିବୁ। ଏ ପତ୍ରରେ ଖୁଆ ହେବ ଆଜି, ଆମେ ଖାଇବୁ। ମୁଁ ଆସିଛି, ମିଥୁନ କୁମାର ସାହା, ଆଦିତ୍ୟ ମଲ୍ଲିକ, ଆଉ କେନ୍ ଆଡ଼େ କହିଦେବ ବୋଲୁ ଏଇଟା। ସିଆଡ଼ୁ ଆସ ବୋଲ, ପେଟ୍ରୋଲ ପଛଆଡ଼େ, ପଛଆଡ଼େ। ପେଟ୍ରୋଲ ଟାଙ୍କି। ପେଟ୍ରୋଲ ଟାଙ୍କି ଆଡ଼େ ଆସ। ବଢ଼ିଆ, ପୁରା ଲଙ୍କା ଲୁଣ ଧରିକିରି ଆଇଛୁ, ଆ, ସତେ ଆ। ପେଟ୍ରୋଲ ଟାଙ୍କି ଭିତରକେ ଢୁକବୁ। ଭିତରକେ ପଶବ। ସେ ରାସ୍ତା ଯେନ୍ ଅଛେ, ହାଡୁ ଆସିବୁ ରୁଡ଼େ ରୁଡ଼େ। ବାଉଁଶ ବଣ। ବାଉଁଶ ବଣ ଟିକେ। ଏଟା ଗୋଟେ ଖୁସି। କୋଉଠି ବସିବା? ଆମେ ଜାଗା ପାଉନୁ। ପୁରୁଣା ଷ୍ଟାଇଲର ଘରଟା ଟିକେ ଦେଖେଇ ଦେଇଥାନ୍ତ। ଏ ସବୁ ଘର ମାନେ ଏଟା ଅଛି। ଏଟା ଭାଙ୍ଗି ଯାଇଛି, ଏଟା ଘର ମାନେ ଥିଲା ଏଟା। ସେପଟେ ଥିଲା ଯେ। ହଁ। ସବୁ ଇଂରେଜ ଜମାନାର ଘର। ଦେଖିଥି। ତାଙ୍କର ଟାଇମର ବାଉଣ୍ଡ୍ରିଟା, ପୁରୁଣା ବାଉଣ୍ଡ୍ରି ସବୁ। ଆମର ଘର ଲୋକ ଶୋଇଛନ୍, ଭିଡ଼ିଓ କଲ୍ କରିଥିଲି ଦେଖେଇବି ବୋଲିକି। ଏଇଟା ଭାଙ୍ଗି ନଥାନ୍ତା, ଏଇଗୁଡ଼ାକ ଭାଙ୍ଗି ଦେଇଛନ୍ତି ଆମର। ରାଜା। अरे देवा, ये गड़बड़ है बाबा। ଆମ ଖାଇବାର ଚକର ଏଟା ଦେଖ, ଏଟା ଗୋଟେ ପୁଲିସ ବାଲା ଗୋଟେ ବି ଭାଗି ଯାଇଛନ୍ ଏଟା। ହଁ, ଦେଖ ଏଟା ଜାମ ଖାଇ ଆମର ସାଙ୍ଗ। ଗାଡ଼ିଟା ପୁରା ରଖିଦେଲେ। ସାଙ୍ଗ ପୁରା ଋତିକ ରୋଶନ ଆଇଲେ, ପୁରା ଖତରନାକ ହେ ପୁରା। ଆ ଦୋସା ପସିଆ। ତାକର୍ ଲାଗି ବି ଏଟା ମାଲ ରେଡ଼ି। ଦେଖ ଆମର ଏଇଟା। अरे देवा, ये गड़बड़ है बाबा। ନୁନ୍ ଟିକେ ଦେ, ନୁନ୍ ଟିକେ। ନୁନ୍ ଟିକେ ଦେଇଥିଲି। ନେ ଖା, ଖା। ପୁରା ନା ଛିଟକ, ଖାଲି ହେନ୍ତା। ଉଜନି ଦିଅ। ଏଟା ସେତେ ମାଲ ଦେଲ କେନ୍, ଲୁଣ ଦେଲ? ପାଣି ପଡ଼ିଗଲା, ପାଣି ତ ଇମ୍ପୋର୍ଟାଣ୍ଟ ହୋଇଥିର। ପାଣି ଇମ୍ପୋର୍ଟାଣ୍ଟ। ପାଣି ପିଇବ ମାନେ। ଉପର ଦେଖ, ଇଦେ ଦେଖ, ବୋଲୋ, ଓଇ, ମଲ୍ଲିକାର୍ଜୁନ ଖଡ଼ଗେ। ଆ, ବସ୍, ବସ୍, ଖା। ବଢ଼ିଆ ଲାଗୁଛି। ଆ, ପେଟେ ଖାଇକିରି ଯା। ଦୋଷ। ୱାଓ। କଦଳୀ ପତ୍ରରେ ଖାଇବାର ମଜା। ଏବେ ଫଟୋ ଉଠେ ଉଠା। ଆମେ ଇନେ ହେ ତଲେ ବଇଥିଲା ଆର୍ ହେଇଥିଲା। ଦୁନିଆର ଆମର ଦାଦା, ବଡ଼ ଭାଇ ଏଟା, ସେ ବି ଖୁସିର ମାଡ଼େ ପଲେଇ ଆଇଲେ ଆମର ସାଙ୍ଗେ। ଲାଇଫ କେ କାଟବାର୍ ଲାଗି ନାଇଁ ଜିଅ, ଲାଇଫ କେ ଜିଇଁବାର୍ ଲାଗି ଜିଅ। ବୁଝଲ କି ନି? ଲାଇଫ ଅଛେ, ଏନ୍ତା ଏନ୍ଜୟ କରି ଖାଇଦବ, ଆଏଜ୍ ଅଛ, କାଏଲ୍ ମରିଯିବ, କିଏ ପଚରା? ହେଁ, କାମ ଘର ସରଲେ ଆଉ ତୁମର ନିଜର ଘରର ଲୁକେ ବି ଭୁଲି ଯିବେ। ହେ 10 ଦିନ ଯାହା ପଚରାବେ, ବଢ଼ିଆଟେ ଥିଲା କହିକିରି। ଲାଇଫ କେ ଯେତେ ଦିନ ବଞ୍ଚିଛ, ଏନ୍ଜୟ କର। ପୁରାପୁରି ସତ୍ କଥା ଦାଦା। ଠିକ୍ ଅଛି। Enjoy the life. ଭାଇ, ଠିକ୍ ଅଛି ଭାଇ, ଜୀବନରେ ଏମିତି ନାଇଁ ମିଶିଲେ କେବେ ମିଶବା? ମଲା ପରେ ମିଶବା କି? ଭେରି ଗୁଡ୍ ଦାଦା। ନିହାତି। ଜୀବନ ଥାଉ ଥାଉ ମିଶି ନାଇଁ ପାରବା, ଖାଲି ମୋବାଇଲ ଧରିକିରି ଖେଚିଲି। ଆମେ ତ ମଦ ପାନି ପିଇବାର ନାଇଁ ଦାଦା। ଏମିତି ଛୋଟିଆ ମୋଟିଆ ଖୁସି ହିଁ, ଏଇଟା ହିଁ ଆମର ସବୁ କିଛି। ବେଲେ ମିଶାନ, ବେଳେ ବେଳେ ଏନ୍ତା ମୁଢ଼ି ଖାଅ କି ଜାମ୍ବୁ ଖାଅ କି ଚିକେନ ମଟନ ଖାଅ, ଗୁଟେ ଜାଗାରେ ଖାଇବାଟା କେନ୍ତା ଲାଗ୍ସି ଆର୍ ଏକଲା ଖାଇଲେ କେନ୍ତା ଲାଗ୍ସି? ହଉ ଭାଇମାନେ, ମୁଇଁ ଗଲି। ଠିକ୍ ଅଛି ଆଜ୍ଞା। ହଉ ମାନେ, ଏନ୍ଜୟ କର। ହଉ। ଠିକ୍ ଅଛି। ଆଜ୍ଞା, ଏଇ ପଲାଲେ। ଆଜ୍ଞା ଯିବେ ଏବେ। ହଉ, ଯାହା ହଉ ଆମ ସାଙ୍ଗରେ ମିଶିଥିଲେ। ବାହାରୁ। ବହୁତ ଖୁସି ଲାଗଲା। କହିଲେ ଆଙ୍କୁ କି କଲଜା କାକର ହେଇଯିବା, ସେମିତି କହିଲେ ଆଉ ସାର୍ ପଳେଇଲେ। ହେଲା ନା? ଆମର ଲଙ୍କା ମିଶିଛି ଏଇଟା, ଆର୍ ନୁନ୍ ଟିକେ ମିଶା ହେଲା। ରଖୁଛେଁ ଟିକେ ବେଟା, ପରେ ଫୋନ୍ କରୁଛେଁ, ଆମେ ଖାଇ ସାରସୁଁ ବେଟା। ରେଡ଼ି କରିଦେଲ ତ? ହଁ ସାର୍, ରେଡ଼ି। ଚલો। ତଲୁ ନେନବା, ଜଷ୍ଟ ତଲୁ ଗଛ୍ ଆଇବାର କଥା। ଆମର୍ ଜଙ୍ଗଲରେ ବୁଲବାର୍ ସରଲା, ଜାମକୁଲି ବି ତୁଲିକରି ଖାଇଲୁଁ ଆରୁ ଏଟା ଫେର୍ ରିଟର୍ନ ଟୁ ହୋମ୍, ଘରକେ ଯାଉଛୁଁ। ଏନ୍ତା ଆଗାମୀ ଦିନରେ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖୁନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆହୁରି ବହୁତ ଜିନିଷ୍ ଯେନ୍ଟା ଲୋପ୍ ପାଇଯାଇଥିବା ଜିନିଷ୍ ଆପଣମାନଙ୍କୁ ଦେଖାମୁ ଚ୍ୟାନେଲ୍ରେ। ଖରାପ ଜିନିଷ ନାଇଁ ଖାଇବାର ଆମେ। ହଁ। ଦେଖୁନ୍, ଏନ୍ତା ଜଙ୍ଗଲ ଚାର୍ ମାହୋଲ, ଯେହେତୁ ଆମେ ଜଙ୍ଗଲ ଏରିଆରେ ରହୁଛୁଁ, ତ ଆପଣମାନଙ୍କୁ ଏନ୍ତା ଜଙ୍ଗଲର ଏକା ଭିଡ଼ିଓ, ଜଙ୍ଗଲର ଯେନ୍ତା ଜଙ୍ଗଲ ଜାତ ଦ୍ରବ୍ୟ, ଏନ୍ତା ସବୁ ଜିନିଷ୍ ଆପଣମାନଙ୍କୁ ଦେଖେଇ କରି ଆପଣଙ୍କୁ ଏଣ୍ଟରଟେନ୍ କରାମୁ। ଧନ୍ୟବାଦ।